ହ୍ୟାଲୋ, ଗୁରଦୁଟେ ଜୁହାର। ପହେଲା ଭାଜି ଶାଗ୍‌କେ ପିଆର୍ ସେ ଆନବ ଘିନି, ତାପରେ ପନଖି ଧରିକରି ତାକେ ଦେବ ଟିକେ କାଟି। କାଟି ସାରଲା ପରେ ଯେନ୍ ଡୋର୍ ବାନ୍ଧିଛନ୍ ତାକେ ଦେବ ଟିକେ ହିଟେଇ, ବୋଇଲେ ପୁରା ହିଟେଇ ଦେବ। ତାପରେ ହେତ୍କି ଟିକେ ତାକେ ଭଲସେ ପିଆର୍ ସେ ଦୁଇ ତିନ୍ ଥର ଦେବ ପିଟି। ପିଟି ସାରଲା ପରେ ଛୋଟ୍ ଛୋଟ୍ କରି କାଟିଦେବ। ସରିଗଲା ଭାଜି। ତାପରେ ସେ କାଟ୍ଲା ଭାଜି ଶାଗ୍‌କେ ନେବ ଆର୍ ପାନି ଟିକେ ଦେବ ଧୁଇ। ତାପରେ ସବୁଟା ଯୁଗାଡ଼ କରି କରି ରଖ୍ବ। କଢ଼େଇ ବସେଇ ଦେବ, ଫୁଟନା ଦେବ, ମିର୍ଚାକେ ଦେବ ଢାଲି, ଉଇଲ୍‌କେ ତାପରେ ଦେବ ଢାଲି। ତାପରେ ଦେବ ଟିକେ ଟିକେ ଘାଟି ଦେବ, ନାହେଲେ ତଲି ଧରବା। ଉଇଲ୍ ହେଲେ ଲାଲ୍, ଭାଜି ଶାଗ୍‌କେ ଦେବ ଢାଲି। ଢାଲି ସାରଲା ପରେ ଥାଲିକେ ଦେବ ଢାପି, ଢାପି ସାରଲେ ଉଘାଡ଼ବ, ଫିର୍ ଦୁଇ ତିନ୍ ଥର ଘାଟି ଦେବ। କରି ସାରଲା ପରେ ଶାଗ୍ ଯେତେବେଲେ ବିଲି ଯିବା, ନୁନ୍‌କେ ଟିକେ ଢାଲି ଦେବ, ଢାଲି ନାଇଁ ଦେବ, ସ୍ୱାଦ୍ ଅନୁସାରେ ନୁନ୍ ଟିକେ ଦେବ। ତାପରେ ବରିକେ ସେନ ଦେବ ଢାଲି ଆର୍ ଝୋଲ୍ ଟିକେ ଅଁଟି ଗଲେ ତୁନ୍‌କେ ଆନବ ଉତରେ। ଆର୍ ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ